ସମସ୍ତଙ୍କୁ ମୋର୍ ଜୁହାର। ଆଉ ଆଏଜ୍ ଆମର୍ ଘରେ ମାଛକୁନ୍ ରାନ୍ଧୁଛୁଁ, ଦେଖାମି ମାଛକୁନ୍। ଇଟା ମାଛ୍ ଦେଇଛେଁ, ଦେଖାମି ହେଲେ। ରାନ୍ଧି ଦେଖାବି। ଆମେ ଲେଥା କ୍ଷୀର୍ କରଛୁଁ, ତୁମେ କାଣା କରଛ ବି? ପାଏନ୍ଟା ଗରମ୍ ହେଇଯାଇଛେ। ଆଉ ପନିପରିବା କାଟିଛେଁ, ଦଉଛେଁ। ନୁନ୍ ଟିକେ ଆଉ ହଲ୍ଦି ଟିକେ ଦେଇ ଦେଇଛେଁ। ଆଉ ମୋର୍ ଆମିଲା ହେଇଗଲାନ। ଏଥି ଟିକେ ଟମାଟର ଦେଇ ଦଉଛେଁ। କରଡି ଟିକେ ଦେଇ ଦଉଛେଁ। ଅରୁଆ ଚାଉଲ୍ ବାଟିଥିଲି, ଦଉଛେଁ ସେଥି। କଷି ହେଇଯିବା, ଟିକେ କମ୍ ଦେସି। ଏଟା ହେଇଯାଉ, ଆଉ ଟିକେ ହେବା। ତାର୍ ସାଙ୍ଗେ ବାଇଗଣ, ମାଛ୍ ତ ଆଦେ ହେଲାନ, ମାଛ୍ ହେଲାନ, ବାଇଗଣ ଟିକେ ବନଉଛେଁ ତାର୍ ସାଙ୍ଗେ। ବାବୁ, ପଢ଼ିକରି ପଲେଇ ଆଇଲୁ? ଆମର୍ ବାବୁର ଆଏଜ୍ ସ୍କୁଲ ଖୁଲିଥିଲା, ପଢ଼ିକରି ପଲେଇ ଆଇଲନ। ଗାଧବୁ କି? ନାଇଁ ଗାଧବା। କାଁ ବଜା ବଜଉଛୁ ବୋ? ଆଉ ରନ୍ଧା ଘରକେ ପଲେଇ ଆଇଲାନ, କାଏଁ ତୁନ୍ ରାନ୍ଧୁଛୁ ବୋଲି। ମାଛ୍ ଦେଖିକରି କେନ୍ତା ହେଇଯାଉଛି। କାଣେ ବେଟା? ଦେଖା ଟିକେ। ମାଛ୍ ଖାଇ ପକାଲୁନ? ଯାତ୍ରା ଦେଖି ଯାଉଛୁ? ହଁ। କେନ୍‌କେ ଯିବୁ ବେଟା? ଆଉ ଇଟା ମୋର୍ ଆମିଲା ହେଇଯାଇଛେ। ଆମିଲା। ମାଛ୍ ଫିର୍ ହେଇଯାଇଛେ। ଆଉ ସେ ବାଇଗଣ ବନେଇଥିଲି ଯେ ହେଟା ଫିର୍ ହେଇଯାଇଛେ। ଆମର୍ ବାବୁ ସ୍କୁଲ ନୁ ଆଇଛେ, ଗାଧି ସାଇଲାନ, ଖାଇବାର୍ କେ ଦେମି ତାହାକେ। ପଖାଲ୍ ଭାତ୍ ସାଙ୍ଗେ ଆମିଲା ତୁନ୍, ମାଛ୍। ଇଟା ଖାଇବାର୍ କେ ଦଉଛେଁ ବେଲେ ପାଏନ୍ ଟ୍ୟାଙ୍କର ହେଇଛେ, ପାଏନ୍ ଟିକେ ଛିନ୍ମୁ, ପାଏନ୍‌ର ବେଶୀ ଅଭାବ୍ ଖରା ମାସେ। ତାର୍ ବାପା ଛିନୁଛନ୍। ମାନେ ଛୁଆ ଦେଇ ଯେନ୍ ଦଉଛୁ ପାଏନ୍। କେନ ରବ ଛୁଏ? ଇଟା ଆଉ ଟିକେ ଦେ, ହେବା କାଁ ହେଦେ। ଲମା କରି ଦେଇ ଦେ ଆଉ ଟିକେ। ହେନୁ ଆସବା କି ନି ଆସେ? ହଁ, ଯା, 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 ହେଇଗଲା, ଯା। ଷ୍ଟାର୍ଟ କର, ଚାଲୋ। ଚକା ମାରି ବସ୍ ବେଟା। ବାବୁ, ଚକା ମାରି ବସ୍। ଏ ମା, ହେନ୍ତା କସୁ। କାଇଛି? ଚକା ମାରି ବସ, ସେଟା କେନ୍ତା ବସଲୁ? ନୁନ୍ ଟିକେ ଦେଇଥିଲି, ନୁନ୍ ନି ଲାଗିଥିବା। ଆନିଦେବି ନୁନ୍ ଟିକେ। ହଁ, ନୁନ୍ ଟିକେ ଆନି ଦଉଛେ। शहर में अब जहाँ मुसलमान हैं, वहाँ वो मस्जिद वहाँ बन गई है। स्वीडन के अंदर कई मस्जिदें अब हैं।